ଜୁହାର, ଜୟ ମା ସମଲେଇ। ଫିର୍ ଥରେ ସ୍ୱାଗତ କରୁଛେଁ ଆପଣମାନକେ ଛୋଟିଆ ମିନି ବ୍ଲଗ୍‌ରେ। ଆମେ ଯାଉଛୁ କୀର୍ତ୍ତନ ନାଚି ଗିରି ଗୋବର୍ଦ୍ଧନ ପୂଜା ଲିଟି ସ୍ୱର୍ଗୀ। ଇଟା ଆମର୍ ଗୁରୁ ଅଛନ୍, ଠିଆ ହଉଛନ୍। ଇଟା ପିଲାମାନେ ବି ବାହାରି ଗଲେ ନା। ଇଟା ପୂଜା ପୂଜି କରବାର୍ ଲାଗି ଗୁରୁ ଠିଆ ଉଠିଛନ୍। ଇଟା ଆମର୍ ଗୁରୁ ଗାଁର ଦେବୀ ଦେବତା ମାନକେ ପୂଜା କରୁଛନ୍ ଇଟା। ଆର୍ ପିଲାମାନେ ବି ଆସ୍ଲେନ, ଇଟା ମୁଇଁ ଅଛେଁ ଏବେ। ଇଟା ପିଲାମାନକେ ଦେଖି ପାରବ, ଇଟା ସବୁ ଅଛତ୍। ଆମର୍ ଗୁରୁ ଅଗରବତୀ ବୁତା ଖୁଚି କରି ଇଟା ଆମକେ ଚଉଲ୍ ଯୁଡେ ଯୁଡେ ଦଉଛନ୍ ପିଲାମାନେ ଫିକବାର୍ ଲାଗି, ହେଥିର୍ ଲାଗି। ଇଟା ହଉଛେ ଝୁଣ୍ଡା କୁଟା, ଝୁଣ୍ଡା କୁଟା ଲଗେ ଚଉଲ୍ ଯୁଡେ ଯୁଡେ ଫିକସତ୍, ହେଥିର୍ ଲାଗି। ମୁଇଁ ଇଟା ଭିଡିଓ ବନଉଛେଁ, ହେଥିର୍ ଲାଗି ମୁଇଁ ନି ଧରବାର୍। ଇଟା ଆମର୍ ବବାନେ ବାହାରି ଗଲେନ, ବାଇକ୍ ନେ ଯିବାର୍ ଥିସି ତ ହେଥିର୍ ଲାଗି। ଇଟା ବାହାରି ଯାଇଛନ୍, ପିଲାମାନେ ବି ବାହାରଲେନ, ଇଟା ବାଇକ୍ ନେ ଗୁଟେ ଗୁଟେ କରି ଯାଉଛନ୍ ଏବେ। ଇଟା ମକେ ବି ଯିବାର୍ ଥିସି ତ ହେଥିର୍ ଲାଗି ମୁଇଁ ବି ବାହାରି ପଡ଼୍ସି। ଚାଲ ତମକେ ଦେଖଉଛେଁ ହେନକେ ପହଞ୍ଚି। ଇଟା ଲିଟି ସ୍ୱର୍ଗୀ ପହଞ୍ଚି ବି ସାରଲୁନ, ଇଟା ଗେଟ୍ ପାଖେ ଆମେ ଅଛୁଁ, ଚାଲ ତମକେ ଦେଖଉଛେଁ। ଆମର୍ ସୋମବାର ଟାଇମ୍ ହେଇଯାଏସି ତ ହେଥିର୍ ଲାଗି ପିଲାମାନେ ଧୋତି ଗେଞ୍ଜି ପିନ୍ଧି କରି ଇଟା ବାହାରବାର୍ ଲାଗି ଚାଲୁଛୁ ତ ଇଟା ମୁଇଁ ଅଛେଁ, ଚାଲ ତମକେ ଦେଖଉଛେଁ। ଏବେ ମୁଇଁ ନାଚି କରି ଘରକେ ବି ପଲେଇ ବି ଆସ୍ଲି ନା। ଫେର୍ ଥରେ ଭେଟ୍ ପଡ଼୍ମା ନ୍ୟୁ ଛୋଟିଆ ମିନି ବ୍ଲଗ୍ ପର୍। ବାଏ ବାଏ, ଟାଟା।